ହାଏ, ଜୟ ଜଗନ୍ନାଥ। କେନ୍ତା ଅଛନ୍? ଆଶା କରୁଛୁଁ ସମସ୍ତେ ଭଲ୍ ଥିବ। ଆମେ ବି ଭଲ୍ ଅଛୁ। ତ ଏଇଟା ଆମେ ବାହାରିଲୁଁ ମନ୍ଦିର୍ ଯିବାର୍କେ। ଏଇଟା ଝାଡ଼େଶ୍ୱର୍ ମନ୍ଦିର୍କେ ବାହାରିଛୁଁ। ତ ସୋମବାର, ଶ୍ରାବଣ ମାସର ଲାଷ୍ଟ ସୋମବାର, ତ ଭାବଲୁଁ ମନ୍ଦିର୍ ଟିକେ ଯାଉଁ, ବୁଲି ଆସ୍ମା ବୋଲି। କେନ୍ ହେଲା ଯେ କି ସବୁ ସୋମବାର ପ୍ରୋଗ୍ରାମ୍ କରୁଥିଲୁ, ହେଲେ କେନ୍ସି ସୋମବାର ଆମେ ଯାଇ ନାଇଁ ପାରୁଥାଇ। ତ ଭାବଲୁଁ ଯେ ଇଟା ଲାଷ୍ଟ ସୋମବାର, ଯଦି ଶ୍ରାବଣ ମାସେ ସୋମବାର ଦିନ ଯଦି ଶିବ ବାବାଙ୍କୁ ଦର୍ଶନ ଟିକେ ନାଇଁ କଲେ ମନଟା ତ ଭଲ୍ ନାଇଁ ଲାଗେ। ତ ସେଥିର୍ଲାଗି ଦେଖ, ଆମେ ବାହାରି ପଡ଼ଲୁଁ। ଆମର୍ ବାବୁ ଇଟା ଆଗ୍କେ ବସିଛେ ଆଉ ଝୁମିଲା ଝୁମିଲା ବେର୍ କରୁଛେ। ତ ଟିକେ ଦେଖ କ୍ୟାମେରାକେ କହିଲି ବେଲେ ସେ ଦେଖୁଥିଲା। ତ ଇଟା ଆମେ ବାହାରିଛୁଁ ଯିବାର୍ ଲାଗି, ଇଟା ରାସ୍ତାରେ ଅଛୁଁ, ଦେଖ ଯାଉଛୁ। ତ ମନ୍ଦିର୍କେ ଯାଇକରି ଦେଖମା କାଣା କାଣା ହଉଛେ, କାଣା କାଣା କରୁଛନ୍, କାଣା କାଣା ଆସିଛେ, ସବୁ କିଛି ଦେଖାମା। ଚାଲ ତ ଦେଖାମା ଭଲ୍, ପୁରା ଭଲ୍ କରି ସବୁ କିଛି ଦେଖାମା। ତ ଦେଖୁନ୍, ଆମେ ଇଟା ନୁହେଁ ପହଞ୍ଚିବାର୍ ତେଲ୍, ଇଟା ମେନ୍ ରାସ୍ତାରେ ଅଛୁଁ ତେଲ୍। ତ ଯାଉଛୁ ଧୀରେ ଧୀରେ, କେନ୍ ହେଲା କି ଆମର୍ ବାବୁଟା ଆଗ୍କେ ବସିଛେ ବେଲେ ଆମେ ଟିକେ ଧୀରେ ଧୀରେ ଯାଉଛୁ। ତ ଆ ପଛକେ ଆ କହିଲି ବେଲେ ସେ ମୋର୍ ନିକେ ନାଇଁ ଆସ୍ଲା। ମୁଇଁ ଆଗ୍କେ ବସ୍ମି, ଟ୍ରାକ୍ଟର ଦେଖ୍ମି, JCB ଦେଖ୍ମି, କାଁ କାଣା ଦେଖ୍ମି ବୋଲିକରି ସେ ପୁରା ତାର୍ ଗାଡ଼ି ମଟର ଦେଖବାର୍ ତାର୍ ବହୁତ ସଉକ୍, ତ ସେଥିର୍ଲାଗି ପୁରା ଆଗ୍କେ ବସିଛେ। ଆଉ ମୋର୍ ନିକେ ବି ଆ କହିଲି ବେଲେ ସେ ନାଇଁ ଆସ୍ଲା। ତ ଆଗ୍କେ ବସିଛେ ବେଲେ ଯେହେତୁ ଟିକେ ଧୀରେ ଧୀରେ ଯିବାର୍କେ ପଡ଼ବା ନାଇଁ ବେଲେ ଏଟା ଆମେ ଧୀରେ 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 ଯାଉଛୁଁ। ତାର୍ ମନ୍ଦିର୍ ଯିବାର୍ ବହୁତ ସଉକ୍। ସେ ମନ୍ଦିର୍ରେ ଯିବା, କାଣା ହଉଛେ, କାଣା ନାଇଁ ଦେଖବା, କାଣା ଆସିଛେ, କାଣା ଖାଏବା, ଖାଲି ସେ ଖାଏମି ଖାଏମି କହୁଥିସି, ଜାଣେ ବି ହେଲେ ଖାଏସି ଦେଖ। ତ ଦେଖ, ଫାଇନାଲି ଇଟା ଆମେ ଆସିକରି ପହଞ୍ଚି ଗଲୁ ଝାଡ଼େଶ୍ୱର୍ ମନ୍ଦିର୍। ତ ଦେଖୁନ୍, ସବୁଆଡ଼େ ଖାଲି ଭିଡ଼୍, ଖାଲି ଭିଡ଼୍, ବହୁତ ଭିଡ଼୍। ଆମର୍ ବାବୁ ତ ଝାଡ଼େଶ୍ୱର୍ ମନ୍ଦିର୍ ଆସିକରି ବହୁତ ଖୁସ୍ ଅଛେ ସେ। ତ ଝାଡ଼େଶ୍ୱର୍ ମନ୍ଦିର୍ ଦେଖ, ବହୁତ ବଡ଼ ମେଲା ଲାଗିଛେ। ସବୁଆଡ଼େ ସବୁ କିଛି ଷ୍ଟଲ୍ ଆସିଛେ, ଆଇସ୍କ୍ରିମ୍, ଚନା, ମୁରହି, ସବୁ କିଛି ଷ୍ଟଲ୍, ଚାଉମିନ୍, ମଞ୍ଚୁରିଆନ୍, ଢୋସା, ସବୁ କିଛି ଆସିଛେ। ମୀନା ବଜାର ବି ବହୁତ ବଡ଼ ବଡ଼ ମୀନା ବଜାର ଆସିଛେ। ପୁରା ବହୁତ ବଡ଼ ମେଲା ଲାଗିଛେ, ଯେନ୍ଟାକି ଲୋକ୍ ଯେ ଲୋକ୍ ଯେ ପୁରା ବହୁତ ଲୋକ୍। ଯେନ୍ ଆଡ଼େ ଦେଖବ ଖାଲି ଲୋକ୍, ଖାଲି ଲୋକ୍। ତାର୍ ମାନେ ଏନ୍ତା ଚାଲିକରି ଯାଇ ନାଇଁ ହଉଥି, ଏତେ ଭିଡ଼୍ ଥିଲେ ଯେ ସେ ମନ୍ଦିର୍ ପୁରା ବହୁତ ବହୁତ ଭିଡ଼୍। ଆଉ ବହୁତ ଲୋକ୍, ବହୁତ ଦୂରରୁ ଲୋକମାନେ ବି ଆସୁଥିଲେ, ପୁରା ବହୁତ ଭିଡ଼୍ ଥିଲେ। ମାନେ ଗୁଟେ ରୋଡ୍ ନୁରେ ଧରିକରି ପୁରା ବୋଲେରୋ ମାନେ ଏନ୍ତା ଲାଗିଥାଏ ଯେ ବହୁତଟେ, ଆଉ ବହୁତ ଦୂର, ଯେନ୍ ମାନେ ବି ବୋଲେରୋ ଆସିଥିଲେ, ବହୁତ ଚାଲବାର୍କେ ପଡୁଥିଲା। ତ ଦେଖୁନ୍, ଇଟା ଆମେ ମନ୍ଦିର୍ ଭିତରକେ ପ୍ରବେଶ କରୁଥିଲୁ। ଏତେ ଲମ୍ବା ଲାଇନ୍ ଲାଗିଥିଲେ, ତାର୍ ମାନେ ମନ୍ଦିର୍ର ଗେଟ୍ ନୁରେ ଲାଇନ୍ ଲାଗିଥିଲେ ଯେ, ଲାଗିଥିଲେ ଯେ, ଲାଗିଥିଲେ ଯେ, ପୁରା ମନ୍ଦିର୍ ଭିତର୍ ତକ୍ ବୋଲେ ବହୁତ ଲମ୍ବା ଲାଇନ୍ ଥିଲା। ତ ଆମେ ଆମର୍ ବାବୁକେ ନେଇକରି ଯାଇଥିଲୁ ବୋଲେ ସେଥିର୍ଲାଗି ଆମେ ଲାଇନ୍ ଲାଗି ନା ପାରୁ କହେଲୁ। ଆଉ ଯାଇକରି ବାହାରେ ବହୁତ ବଡ଼ ଶିବଲିଙ୍ଗଟେ ଥିଲା ଯେ ସେନୁ ଯାଇକରି ପୂଜାପୂଜି କରିକରି ଆମେ ଘରକେ ପଲେଇ ଆସ୍ଲୁ। କାଏଁ କରି ଏତେ ଭିଡ଼୍ ଥିଲେ ଯେ ତାର୍ ମାନେ ଛୁଆଟେ ନେଇକରି ଜଣେ କେନ୍ତେ କରି ସେନୁ ଲାଇନ୍ ଲାଗ୍ବା, ବହୁତ। ତ ଦେଖ, ଏଇଟା ପଥଲାର ପାରାୟଣ ହଉଥିଲା, ବହୁତ ଭଲ୍ ଲାଗୁଥିଲା, ବହୁତ ଭଲ ଥିଲା। ବହୁତ ଭିଡ଼୍ ଥିଲେ ପାରାୟଣ ଦେଖବାର୍ ଲାଗି, ତ ବହୁତ ଲୋକର ଭିଡ଼୍ ଥିଲା। ଆଉ ବଢ଼ିଆ କରୁଥିଲେ ବି, ବଢ଼ିଆ ଗାଉଥିଲେ ବି। ଆମେ ତ ଘେବାକି ଦେଖିଲୁ ସେନ। ଆଉ ଏଇଟା ବାହାରଲୁ ହେନ, ପ୍ରସାଦ ଦଉଥିଲେ, ପ୍ରସାଦ ପ୍ରସୁଦି ଖାଇକରି ଏଇଟା ବାହାରଲୁ। ଦେଖ, ମୋର୍ ବାବୁ କେନ୍ତା ମସ୍ତି କରୁଛେ, ପୁରା ତାର୍ ବାପାର ଉପରେ ବସିକରି ପୁରା ଫୁଲ୍ ଏନ୍ଜୟ କରୁଛେ ସେ। ବହୁତ ବହୁତ ଏନ୍ଜୟ କରୁଛେ ସେ ଝାଡ଼େଶ୍ୱର ମନ୍ଦିର୍ ଆସିକରି। ତ ମନ୍ଦିର୍ ଦେଖିଲୁ, ବହୁତ ଭଲ୍ ଲାଗଲା, ବହୁତ ସୁନ୍ଦର ହେଇଛେ ମନ୍ଦିର୍। ଯାହାକେ ବି ଦରକାର ଆସିପାରବେ। ତ ଶ୍ରାବଣ ମାସେ ଯଦି ଶିବ ବାବାକେ ଟିକେ ଦର୍ଶନ ନାଇଁ କର୍ମା ବେଲେ କେନ୍ତା ଲାଗ୍ବା? ଦର୍ଶନ ଦୁର୍ଶନ କରି କରି ଦେଖ, ପୁରା ଇଆଡ଼େ ରନ୍ଧା ବଢ଼ା ତାର୍ ମାନେ ଯେ ସକାଲୁ ଗଲା ପୁରୀ, ଖିରି ଆଉ ବୁନ୍ଦି ଦଉଥିଲେ, ଆଉ ବେଲା ବେଲା ପାସ୍କେ ଯେ ଯାଇଥିବା ତାହାକୁ ଭାତ୍ ଡାଲମା ଦେଇଥିବେ ବୋଧେ କହ। ତ ଆମେ ହେତେ ବେଲ୍ ତକ୍ ନାଇଁ ଅଟକି ଆଉ ପଲେଇ ଆସ୍ଲୁ। ସବୁଆଡ଼େ ଦର୍ଶନ କରି କରି ମନ୍ଦିର୍ ବୁଲି ବୁଲା କରି ଦେଖିଲୁ ଆଉ ଆମେ ବାହାରିବାର୍ ଲାଗି ଆସ୍ଲୁ। ମନ୍ଦିର୍ ଭିତରୁ ବାହାରି କରି ଆମେ ବୁଲତେଲ୍ ଆସ୍ଲୁ। ବାହାରେ ବି ବହୁତ ମୀନା ବଜାର, ବହୁତ ଷ୍ଟଲ୍ ମାନେ ସବୁ କିଛି ଲାଗିଥିଲା। ତ ବୁଲି ବୁଲି ଯେହେତୁ ଯାଇଛୁଁ ଝାଡ଼େଶ୍ୱର ମନ୍ଦିର୍ ବେଲେ, ଆଉ ଦିନେ ବି ଏନ୍ତା ଗୁଟେ ବିହା ମ୍ୟାରେଜ୍ରେ ଯାଇଥିଲୁ, ତ ସେଦିନ ହେତେ ବୁଲି କରି ନା ଦେଖି, ତ ସେଦିନ ଟିକେ ବହୁତ ବୁଲବାର୍ କେ ଇଣ୍ଟରେଷ୍ଟ ଲାଗଲା। ତ ସବୁଆଡ଼େ ବୁଲି କରି ଦେଖଲୁ, ବହୁତ କିଛି ଅଛି, ବହୁତ ଜିନିଷ୍ ଅଛି, ବହୁତ ଭଲ୍ ଲାଗଲା, ବହୁତ ସୁନ୍ଦର ମନ୍ଦିରଟେ। ବହୁତ ସୁନ୍ଦର ମନ୍ଦିର୍। ତ ଯେନ୍ ଭାଇମାନଙ୍କୁ କି ଯେନ୍ ଦିଦିମାନଙ୍କୁ ୟା ଯେନ୍ ମା ମାନଙ୍କୁ କି ମାଉସୀ ମାନଙ୍କୁ ପସନ୍ଦ ଲାଗ୍ବା, ଆସିକରି ବୁଲି କେନ୍ଦ୍ରି କରି ଯିବେ, ମନ୍ ବି ଟିକେ ଭଲ୍ ଲାଗ୍ବା। ବହୁତ ସୁନ୍ଦର, କାଏଁ କରିକି ମନ୍ଦିର୍ ଆସିଲେ ବୁଲି କେନ୍ଦ୍ରି କରି ଟିକେ ଗଲେ ବହୁତ ଭଲ୍ ଲାଗ୍ସି। ମାସେ ଥି ଆସ କି 2 ମାସେ ଆସ କି ଯାହାର ପାଖେ ଟାଇମ୍ ବି ଅଛେ, ସେମାନେ ଗୁଟେ ହପ୍ତାରେ ବି ଥରେ ଆସିପାର। ତ ଆମର୍ ପାଖେ ତ ହେନ୍ତା ଟାଇମ୍ ନାଇନ, ତ ଆମେ କେତେ ଦିନେ ଥରେ ଯାଏସୁଁ। କେନ୍ ଲାଗି ଶ୍ରାବଣ ମାସର ସବୁ ସୋମବାର ଆମର୍ ପ୍ରୋଗ୍ରାମ୍ ଥିଲା, ହେଲେ ଆମର୍ ପାଖେ ଏତେ, ବାପାର ପାଖେ ଏତେ ବି ଟାଇମ୍ ନାଇଁ ଯେ ଆମେ କେନ୍ ମନ୍ଦିର୍କେ ଯାଇକରି ବୁଲିକରି ଆସ୍ମୁ ବୋଲି। ତ ଯେନ୍ତା ସେନ୍ତା କରି ହଉ ଶ୍ରାବଣ ମାସର ଲାଷ୍ଟ ସୋମବାରକେ ପ୍ରୋଗ୍ରାମଟେ କଲୁ। ଆଉ ଏଇଟା ଆମେ ଝାଡ଼େଶ୍ୱର ମନ୍ଦିର୍ ଯାଇଥିଲୁ। ଝାଡ଼େଶ୍ୱର ମନ୍ଦିର୍ ଯିବାର୍କେ ଇଣ୍ଟରେଷ୍ଟ ଲାଗଲା, ତ ବେଲେ ଝାଡ଼େଶ୍ୱର ଗଲୁ। ଆଉ ବୁଲି ବୁଲା କରି ଆସ୍ଲୁ ବେଲେ ବହୁତ ଭଲ୍ ଲାଗଲା। ଦେଖ, ସେ କେନ୍ତା କରୁଛେ, ଆମର୍ ବାବୁଟା ପୁରା ଅଥା ହେଇଯାଇଥିଲା ନ ବୁଲି ବୁଲି। ତ ସେ ପୁରା କୋଲେ କୋଲେ ଥେନ୍ ହେ ତ ଏତେ ମସ୍ତି କରସି, ଏତେ କଥାବାର୍ତ୍ତା ଲାଗ୍ସି, ଯିଏ ବି ଶୁନବ ତାହାକେ ପୁରା ବହୁତ ଭଲ୍ ଲାଗ୍ବା। ବହୁତ କଥା ଶିଖିଛେ 2 ବରଷ ହେଲାନ ବି। ଆଉ ଏଇଟା ଆସ୍ଲା ବେଲେ ବାଟେ ତ JCB ଗାଡ଼ି ତାର୍ ବହୁତ ପସନ୍ଦ। ସେନୁ JCB ଗାଡ଼ିର ଷ୍ଟଲ୍ଟେ ଥିଲା ବେଲେ ତ ସେନ୍କେ ପଲେଇ କରି ଧରି ପକାଲା ଯେ JCB ଗାଡ଼ି ମୁଇଁ ନେଲେ ଯାଏ ଚଲେ। ତ ସେ JCB ଗୁଟେ ଆନ୍ଲୁ। ସେ JCBର ରେଟ୍ ଥିଲା 100 ଟଙ୍କା। ତ ଆମର୍ ବାବୁ ଇ JCB ପସନ୍ଦ କଲା ଆଉ ଆନ୍ଲୁ ଯେ କାଲି ଆନିଛୁ ଆଉ ଆଜି ସେ JCB ଭାଙ୍ଗି ଦେଲାନ। ସେ ହେତେ ବଦମାସ୍। ତ 100 ଟଙ୍କା ବେକାର୍ ହେତାନ। ତ JCB ଘିନ୍ଲୁ ଆଉ ଏଟା ଫିର୍ ବାହାରି ଆସ୍ଲୁ। ବାହାରି ଆସ୍ଲୁ ବେଲେ ବାଟେ ବହୁତ ଷ୍ଟଲ୍ ମାନେ ଲାଗିଥିଲା ବେଲେ ଷ୍ଟଲ୍ ମାନେ ବୁଲତ୍ ବୁଲତ୍ ଦେଖତ୍ ଆସ୍ଲୁ, ବହୁତ ଭଲ୍ ଲାଗଲା। ଦେଖ, ବହୁତ ବଡ଼୍ ବଡ଼୍ ମୀନା ବଜାର ବି ଆସିଥିଲା, ଯେନ୍ଟା କି ଧନୁଯାତ୍ରାରେ ହେଲା, ଦୁର୍ଗା ପୂଜାରେ ଆସିଥିସି, ହେନ୍ତା ବଡ଼୍ ବଡ଼୍ ମୀନା ବଜାର ବି ଆସିଥିଲା। ଝାଡ଼େଶ୍ୱର ମନ୍ଦିର୍ ବେଲେ ଆମର୍ ଓଡ଼ିଶାର ଗୁଟେ ନାମୀ ଦାମୀ ମନ୍ଦିର୍ ଏ, ତ ସେଥିର୍ଲାଗି ବହୁତ ଭିଡ଼୍। ଯାହାକେ ବି ପସନ୍ଦ ଲାଗ୍ବା, ଆସିକରି ଦେଖିକରି ବୁଲିକରି ଯାଅ, ମନ୍ ବହୁତ ଭଲ୍ ଲାଗ୍ବା। ଦେଖ, ମୀନା ବଜାର ମାନେ ବି ବହୁତ ଲାଗିଥିଲା ଆଉ ବହୁତ ଭଲ୍ ଲାଗଲା। ଆମେ ବି ଗଲୁ, ବୁଲା କିନ୍ଦା ଟିକେ କଲୁ ବେଲେ ଭଲ୍ ଲାଗଲା। କେନ୍ ଲାଗି ଶ୍ରାବଣ ମାସର ସୋମବାର୍ ଗୁଟେ ଅଲଗା ଏ, ବାକି ସୋମବାର୍ ମାନେ ବି ଆସୁଛେ, ହେଲେ ମନ୍ଦିର୍ ଯିବ ହେତେ ଭଲ୍ ନାଇଁ ଲାଗେ। ଆଉ ଶ୍ରାବଣ ମାସର ସୋମବାର୍କେ ମନ୍ଦିର୍ ଯିବ, ବହୁତ ଭଲ୍ ଲାଗ୍ସି। ତ ଆମେ ସେଥିର୍ଲାଗି ଲାଷ୍ଟ ସୋମବାର୍କେ ପ୍ରୋଗ୍ରାମ୍ ରଖ୍ଲୁ ଆଉ ଯାଇକରି